ନମସ୍କାର ଦର୍ଶକ ବନ୍ଧୁ, ସମସ୍ତଙ୍କୁ ଦଶହରାର ହାର୍ଦ୍ଦିକ ଅଭିନନ୍ଦନ। ଆଜି ହଉଛେ ସପ୍ତମୀ ପୂଜା। ଆଜି ଆମେ ସମସ୍ତେ ଇଟା ଯାଉଛୁଁ, ଆମର ବିନ୍ଧ୍ୟବାସିନୀ ଦଣ୍ଡ ଇଟା ଯାଉଛେ ଆମର ଟିଟଲାଗଡ଼ ପାଖର ଭଟବାହାଲି ଗାଁକେ। ଆଉ ଆଖେ ପାଖେ ଯେତେ ବି ଦର୍ଶକ ବନ୍ଧୁ ମାନେ ଅଛନ୍, ସମସ୍ତେ ଆସୁନ୍, ମୌଜ କର୍ମା, ମସ୍ତି କର୍ମା, ଏନ୍ଜୟ କର୍ମା। ଆର୍ ଆମର ବିନ୍ଧ୍ୟବାସିନୀ ଦଣ୍ଡ ଭିତରେ ତ ବହୁତ ଜିନିଷ୍ ଅଛେ, ଯେନ୍ଟା କି ଶିକ୍ଷଣୀୟ ଜିନିଷ୍ ଅଛେ, ନାରୀ ଶିକ୍ଷା ଅଛେ, ତାରପରେ ପୁରାଣ ଶାସ୍ତ୍ର ଅଛେ, ବହୁତ ଜିନିଷ୍ ଅଛେ। ଆସୁନ୍ ସମସ୍ତେ ଦେଖମା, ଏନ୍ଜୟ କର୍ମା। ଆଉ ଆମର ମ୍ୟାନେଜର ଆଜ୍ଞା କାଣା ପଦେ କହେବେ? ନମସ୍କାର ଦର୍ଶକ ବନ୍ଧୁ, ସମସ୍ତେ ଆସୁନ୍। ପାଖେ ଯେତେ ବି, ଆଖେ ପାଖେ ଯେତେ ବି ଘଣ୍ଟବାହାଲି ଗାଁର ପାଖେ ଯେତେ ବି ଦର୍ଶକ ମାନେ ଅଛନ୍, ସମସ୍ତେ ଆସୁନ୍। ଆଉ ମହାଦେବ ଭାଇ ଟିକେ ହାଇ କରିଦିଅ, ଡ୍ରାଇଭର ବାବୁ। ଆଉ ଦେଖୁନ୍, ମୋର୍ ପଛଆଡ଼େ ଅଛନ୍ ଶାନ୍ତନୁ ବାବୁ। ଶାନ୍ତନୁ ବାବୁ କିଛି ପଦେ କହେବେ। ଦର୍ଶକ ବନ୍ଧୁ ନମସ୍କାର, ମୁଇଁ ଆପଣମାନଙ୍କର ଶାନ୍ତନୁ ଦୁତି, ଜାଣିଥିବେ। କାଣା କହେମି, ବେଶୀ କିଛି ଖାସ୍ ନି କହେ। ଆଜି ତ ଆମେ ଯାଉଛୁ ଘଣ୍ଟବାହାଲି ପ୍ରୋଗ୍ରାମ। ଆସୁନ୍ ଦେଖମା, ହେନେ ମଜା କର୍ମା, ଏନ୍ଜୟ କର୍ମା। ଆଉ ପଛେ ଅଛନ୍ ପିଲାମାନେ, ସବୁ କହେବେ, ଧର। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ବିନ୍ଧ୍ୟବାସିନୀ ଦଣ୍ଡ ନୃତ୍ୟର ବାଣୀ। ଆପଣ ଟିକେ ଅଧେ ମତେ ଜାଣିଥିବେ। ଆଉ ଆଜି ଯାଉଛୁ ଆମ ଟିଟଲାଗଡ଼ ଘଣ୍ଟବାହାଲି। ପାଖ ଆଖର ଯେତେ ଦର୍ଶକମାନେ ଅଛେ ସମସ୍ତେ ଆସୁନ୍, ଏନ୍ଜୟ କର୍ମା। ବାକି ଆମର କିବୋର୍ଡ଼ିଷ୍ଟ ଅଛନ୍। ଆଉ ଆମର କୃଷ୍ଣ ଆଜ୍ଞା କାଁ ଟିକେ ଦୁଇ ପଦ କହିଦେଲେ ଭଲ ଲାଗତା ବୋଲି ଭାବୁଛି। ଆଜ୍ଞା ନମସ୍କାର, ଦର୍ଶକମାନଙ୍କୁ ମୁଇଁ ସମସ୍ତଙ୍କୁ ନମସ୍କାର କରୁଛେଁ। ଆର୍ ଆସୁନ୍, ପ୍ରୋଗ୍ରାମରେ ଏନ୍ଜୟ କର୍ମା, ମଜା ମଜଲିସ୍ ପ୍ୟାର ବି କର୍ମା, ବହୁତ ଏନ୍ଜୟ କର୍ମା। ଆର୍ ଆସୁନ୍ ଦେଖମା, ବହୁତ ବଢ଼ିଆ ଦଣ୍ଡ ହେବା, ଆମର ବିନ୍ଧ୍ୟବାସିନୀ ଦଣ୍ଡ ଯାଉଛେ, ଦେଖବେ ବହୁତ ବଢ଼ିଆ ଦଣ୍ଡ ହେବା। ଆଜ୍ଞା, ଟିକେ ଆପଣ ଟିକେ ଗୀତ ପଦେ ଗାଇ ଦଉନ୍, ଟିକେ ଭଲ ଲାଗବା। ହେନ୍ତା ଗାଏ? ହଁ, ଟିକେ, ବେଶୀ ନାଇଁ, ଗୀତ ପଦେ। ରାଧାକେ ଉଠାଲା ବେଲେ ଯେନ୍ ଗୀତ ଯେନ୍ ଗାଏସ, ସେ ଗୀତଟା ଗାଇ ଦିଅ। ଉଠ ଗୋ ମାଇ ତୋର କବାଟ ଖୁଲି। ଆରେ ଉଠ ଗୋ ମାଇ ତୋର କବାଟ ଖୁଲି, ଆରେ ନନ୍ଦର ପୁଅ ମୁଇଁ ଆଇଛେ ବୋଲି। ଆରେ ଉଠ ଗୋ ମାଇ ତୋର କବାଟ ଖୁଲି, ନନ୍ଦର ପୁଅ ମୁଇଁ ଆଇଛେ ବୋଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲି ଭାବୁଛ, ଚିହ୍ନବ ବୋଇଲେ ଚିହ୍ନବ ଏଟା ଜାଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲି ଭାବୁଛ, ଚିହ୍ନବ ବୋଇଲେ ଚିହ୍ନ ଡିବିରି ଜାଲି। ନମସ୍କାର ଦର୍ଶକ ବନ୍ଧୁ, ଆସୁନ୍, ବହୁତ ବଢ଼ିଆ ଦଣ୍ଡ ହେବା, ଆପଣମାନେ ବି ଜାନିଥିବେ। ଆର୍ ବିନ୍ଧ୍ୟବାସିନୀ ଦଣ୍ଡ ତ କେନ୍ତା ହେସି ଜାନିଛନ୍। ତାପରେ ଆସୁନ୍ ଦେଖମା, ଏନ୍ଜୟ କର୍ମା, ମଜା ମଜଲିସ୍ କରିକିରି ବିନ୍ଦାସ ଦେଖମା, ସକାଳ ପୁଆ ଦେଖମା, ଏନ୍ଜୟ କର୍ମା ଆଜ୍ଞା। ଆଉ ଆଜ୍ଞା, ଆମର ଢୁଲିଆ ଆଜ୍ଞା ଦୁଇ ପଦ କହିଦେଲେ ଟିକେ ଭଲ ଲାଗତା ବୋଲି ଭାବୁଛି। ଦର୍ଶକ ବନ୍ଧୁ ଜୁହାର। ଆଜି ତ ପ୍ରୋଗ୍ରାମ ଯେନେ ହେବା, ଆମର ସୁନା ଦାଦା କହି ସାରିଲେନ। ଆଜି ଭଲ ପ୍ରୋଗ୍ରାମ କର୍ମା, ଏନ୍ଜୟ କର୍ମା, ମସ୍ତି କର୍ମା ଆଜି। ଆସୁନ୍, ନମସ୍କାର। ଆମର କିଙ୍ଗ ଲିସନ ବାଲା ଟିକେ ଦଉନ୍। ଆମର କିଙ୍ଗ ଲିସନ ବାଲା ଆଜ୍ଞା। ହ୍ୟାଲୋ ଦର୍ଶକ ବନ୍ଧୁ ନମସ୍କାର, ଜୟ ମା ସମଲେଇ, ଜୟ ମା ବିନ୍ଧ୍ୟବାସିନୀ। ଆଉ ଆସୁନ୍, ଆଜି ମଜା ମସ୍ତି ପୁରା ଏସ୍ କର୍ମା। ଆଉ କାଣା କହିବି, ମତେ ତ ଉଣା ଅଧିକେ ଜାନିଥିବେ, ମୁଇଁ ମା ବିନ୍ଧ୍ୟବାସିନୀର କିଙ୍ଗ ଲିସନ ବାଲା। ଆଉ କାଣା କହିମି ମୁଇଁ, ମତେ ଲାଷ୍ଟରେ ପକେଇ ଦେଇଛନ୍, ମୁଇଁ ତାକଟୁମ କରି କରି ଯାଏସି ମୁଇଁ ବାଟ ଯେତେ। ଆଜ୍ଞା ନମସ୍କାର। ଠିକ୍ ଅଛେ ଆଜ୍ଞା, ସମସ୍ତେ ଆସୁନ୍ ଦେଖମା, ଏନ୍ଜୟ କର୍ମା। ନମସ୍କାର, ଜୟ ମା ବିନ୍ଧ୍ୟବାସିନୀ।